ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ କେଭେ ଡବାରେ ପଲିଥିନ୍ ପିନ୍ଧେଇଛନ୍ କେଁ? ଆଉ ଦେଖୁନ୍, ଏଟା ପାଏନ୍‌ରେ କେଭେ ତେଲ୍ ଦେଇଛନ୍ କେଁ? ଏନ୍ତା ଡବାର ଢକ୍କନ୍‌ରେ ଆପଣମାନେ ଚୁଡ଼ି ପିନ୍ଧେଇଛନ୍ କେଁ କେବେ? ଆଉ ଗ୍ରେଡରରେ କେବେ ସାବୁନ୍‌କେ ଏନ୍ତା ଗ୍ରେଡର କରିଛନ୍ କେଁ ଫ୍ରେଣ୍ଡମାନେ? ଚାଲୁନ୍ ଫ୍ରେଣ୍ଡମାନେ, ନି ଜାନି ହେଲେ ଭିଡିଓରେ ଦେଖମା ଆଉ ଜାନମା। ଭିଡିଓଟା ଷ୍ଟାର୍ଟ କରୁଁ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ପଲିଥିନ୍ ମାନ ଆମର୍ କିଚେନ୍ ରୁମ୍‌ରେ ବହୁତ ସାରା ଥିସି, ଢେର୍ ସାରା। ତ ଆମେ କାଣା କର୍ମା, ଏନ୍ତା ଗୁଟେ ପ୍ଲାଷ୍ଟିକର ଡବାଟେ ନେଇଯିମା। ଆଉ ଆମର୍ ପାଖେ ତ ଏନ୍ତା ଢେର୍ ସାରା ପଲିଥିନ୍ ଥିସି, ତ ଏଟାକେ ଆମେ କେନ୍ତା ହିସାବେ ରଖମା? ଦେଖୁନ୍ ଫ୍ରେଣ୍ଡମାନେ, ଗୁଟେ ବୋଟଲର ଢକ୍କନ୍ ଦୁଇଟା ନେଇଯିବେ ଆଉ ଡବଲ ଟେପ୍ ନେଇଯିବେ ଆଉ ଏନ୍ତା ହିସାବେ ଚପକେଇ ଦେବେ। ଦେଖୁନ୍, ମୁଇଁ ଏନ୍ତା ହିସାବେ ଚପକେଇ ଦଉଛେଁ। ଆଉ ତାର୍ ପରେ ଆମେ ଯେନ୍ ପଲିଥିନ୍ ଆମର୍ ଢେର୍ ସାରା ଅଛେ, ସେଟାକେ କାଣା କର୍ମା, ଏନ୍ତା ଡବା ଉପରେ ପଲିଥିନ୍ ମାନକୁ ଏନ୍ତା ଢାକି ଦେମା। ଆଉ ଦେଖୁନ୍, ଏନ୍ତା ଗୁଟେ ଗୁଟେ ଯେତ୍କି ବି ଆମର୍ ପଲିଥିନ୍ ଘରେ ଥିବା ସବୁ ଏନ୍ତା ହିସାବେ ଗୁଟେ ଗୁଟେ ଏନ୍ତା ଢାକତେଲ୍ ଯିମା। ଆମର୍ ପାଖେ ଯେତ୍କି ବି ଥିବା ପଲିଥିନ୍ ସବୁ ଏନ୍ତା ହିସାବେ ଢାପି ଦେମା ଡବା ଉପରେ। ଆଉ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ଢାକି ଢାକି କରି ଯାହା ଅଛେ ସବୁ ଏନ୍ତା ରଖମା। ଆମେ କିରାନା ଦୁକାନରୁ ଏନ୍ତା ସାମାନ ଆନିଥିସୁଁ କି ମାର୍କେଟରୁ ବି ସାମାନ ଆନିଥିସୁଁ ବେଲେ ଆମର୍ ଘରେ ପଲିଥିନ୍ ମାନେ ଢେର୍ ସାରା ଥିସି। ତ ଢେର୍ ସାରା ପଲିଥିନ୍ ଆମର୍ କିଚେନ୍ ରୁମ୍‌ରେ ଥିଲେ ଆମର୍ କିଚେନ୍ ରୁମ୍‌ଟା ଭଲ୍ ନି ଦିଶେ, ଇଆଡ଼େ ସିଆଡ଼େ ଆମେ ପକେଇ କରି ରଖିଥିସୁଁ। ତ ଆମେ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ପଲିଥିନ୍ ମାନକୁ ରଖମା। ଆଉ କେନ୍ତା ହିସାବେ ରଖମା ଦେଖି ପାରୁଥିବେ ଫ୍ରେଣ୍ଡମାନେ, ଡବାରେ ଯେତ୍କି ଅଛେ ପଲିଥିନ୍ ସବୁ ମୁଇଁ ଏନ୍ତା ଡବା ଉପରେ ଢାକି ଦଉଛେଁ। ଆଉ ଯେନ୍ ସାଇଡ୍ ସାଇଡ୍ ଆଡ଼େ ମୁଇଁ ଢକ୍କନ୍‌କେ ଦେଇଛେଁ ଡବଲ ଟେପ୍‌ରେ, ସେତାର୍ ଦ୍ୱାରା ଦେଖୁନ୍ ଏନ୍ତା ଇଜିଲି ଆମେ ଏନ୍ତା ପଲିଥିନ୍‌କେ ବାହାର୍ କରି ପାରମା, ସେଥିର୍ ଲାଗି ଦିଆ ହେଇଥିଲା। ଆଉ ଏନ୍ତା ପ୍ୟାକେଟ୍ ଗୁଟେ ନେଇଯିବେ ଫ୍ରେଣ୍ଡମାନେ, ଆମର୍ ପାଖେ ତ ଥିସି। ତ ଦେଖୁନ୍, ଯେନ୍ତା ଆମେ ଢାକିକି ରଖିଥିଲା ଡବାରେ, ହେନ୍ତା ହିଁ ଯେନ୍ତା ବାହାର୍ କରିଥିଲି ହେନ୍ତା ହିଁ ଏନ୍ତା ପକେଟ୍‌ରେ ଭରି କରି ରଖିଦେବେ। ଆଉ ଏନ୍ତା ପକେଟ୍‌ରେ ରଖିଦେଲେ ଆମର୍ କିଚେନ୍ ରୁମ୍‌ଟା ବି ବହୁତ କ୍ଲିନ୍ ହେବା। ଆଉ ଦେଖୁନ୍, ଯେତେବେଲେ ଆମକୁ ଦରକାର୍ ପଡ଼ବା, ଏନ୍ତା ହିସାବେ ଗୁଟେ ଗୁଟେ ବାହାର୍ କର୍ମା। ଆଉ ଦେଖୁନ୍, କେତେ ଇଜି ହିସାବେ ବାହାରୁଛେ। ଆମକୁ ଯେତେବେଲେ ଦରକାର୍ ପଡ଼ବା, ଏନ୍ତା ହିଁ ବାହାର୍ କରି ନେମା। ଆଉ ଏନ୍ତା ପକେଟ୍‌ରେ ଆମେ ପଲିଥିନ୍ ରଖିଥିମା ହେଲେ କ୍ଲିନ୍ ଭଲିଆ ଦିଶବା। ନେକ୍ସଟ ଟିପ୍ସ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଗୁଟେ ଗିନାରେ ପାଏନ୍ ନେଇଯିବେ। ଆଉ କୋକୋନଟ୍ ଅଏଲ୍ ଚାମଚେ ନେଇଯିବେ। ଆଉ ମୁଇଁ ଇଟା ଫୋମ୍ ନେଇଯାଇଛେଁ, ଆପଣମାନେ କପଡ଼ାରେ ୟୁଜ୍ କରବେ, କପଡ଼ାରେ ବି ବହୁତ ବଢ଼ିଆ ୟୁଜ୍ ହେସି। ତ ମୋର୍ ପାଖେ ଫୋମ୍ ଥିଲା ବେଲେ ମୁଇଁ ଫୋମ୍ ନେଇଯାଇଛେଁ। ଆଉ ଏନ୍ତା କରି ଯେନ୍ ପାଏନ୍ ଆଉ ଅଏଲ୍ ଦେଇଛୁଁ, ସେଟାକେ ମିକ୍ସ କରି କରି ଆମେ ଫୋମ୍‌କେ ଏନ୍ତା ଚିପି କରି ନେଇଯିମା। ଆଉ ଦେଖୁନ୍, ଆମର୍ ଯେତ୍କି ବି କାଠର ସାମାନ ଅଛେ ଘରେ, ଆମର୍ ପଲଙ୍କ ହେଲା, ଟେବୁଲ୍ ହେଲା, ଟି ଟେବୁଲ୍, ଡ୍ରେସିଂ ଟେବୁଲ୍, ଯେତ୍କି ବି ଅଛେ ମଏଲା ହେଇଯାଇଥିସି। ତ ସେହି ଆମର୍ ପାଣି ଆଉ ଅଏଲ୍‌ର ମିକ୍ସଟା ଯେନ୍ କରିଥିଲା, ସେଥିରେ ଆମେ ଇଟା ଏନ୍ତା ସଫା କର୍ମା। ଆଉ ଇଟା ଏନ୍ତା ହିସାବେ ସଫା କଲେ ଆମର୍ କାଠ୍ ମାନ ବହୁତ ହି ସାଇନିଂ ମାରସି, ଆଉ ଆମକୁ ପାଲିସ୍ କରବାର୍ ଲାଗି ବି ନି ପଡ଼େ, ପାଲିସ୍ ଭଲିଆ ହେଇଯାଏସି। ଆଉ ଆପଣମାନେ ଦେଖି ପାରୁଥିବେ, ମାନେ କେନ୍ତା ଦିଶୁଥିଲା କାଠର ସାମାନଟା। ମୁଇଁ ଇଟା ଟି ଟେବୁଲଟା ଏନ୍ତା ସଫା କରୁଛେଁ। ଆଉ ଦେଖୁନ୍, ଏନ୍ତା ହିସାବେ ଘସି ଦେବେ ଏଟାକେ ହେଲେ ପୁରା ସାଇନିଂ ମାରବା, ଯେନ୍ତା କି ଆମେ ନୂଆ ଭଲିଆ ଆନିଥିସୁଁ, ନୂଆ ଥିସି ହେନ୍ତା ହିଁ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ସାଇନିଂ ଆସୁଛେ। ତ ଏନ୍ତା ହିସାବେ ଆପଣମାନେ ବି ଯେତ୍କି ଆପଣଙ୍କର କାଠ ସାମାନ ଅଛେ, ଏନ୍ତା ହିସାବେ ଘସି ଦେବେ ହେଲେ ଆପଣଙ୍କର କାଠର ସାମାନଟା ସବୁ ସାଇନିଂ ମାରୁଥିବା ନୂଆ ଭଲିଆ ଆଉ ବହୁତ ହି ସୁନ୍ଦର ହେସି। ମୁଇଁ ଏନ୍ତା ହିଁ ୟୁଜ୍ କରସି। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଏ ହିସାବେ ଆମର୍ ସାଇନିଂ ଦଉଛେ। ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡ ମାନେ, କେନ୍ତା ସୁନ୍ଦର ହିସାବେ ସାଇନିଂ ମାରୁଛେ, ନ୍ୟୁ ଭଲିଆ ଦିଶୁଛେ। ଆଗ କେନ୍ତା ଦିଶୁଥିଲା ପୁରନା ଭଲିଆ। ତ ଫ୍ରେଣ୍ଡ ମାନେ, ଏନ୍ତା ହିସାବେ ଆପଣମାନେ ବି ୟୁଜ୍ କରି ଦେଖବେ। ନେକ୍ସଟ ଟିପ୍ସ ଯିମା, ଏନ୍ତା ପ୍ଲାଷ୍ଟିକର ଢକ୍କନକେ ନେଇକରି ଅଛେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ପ୍ଲାଷ୍ଟିକର ଢକ୍କନ ଗୁଟେ ନେଇଯିବେ ଆଉ ସାଇଡ୍ ସାଇଡ୍ରେ ହୋଲ୍ କରିଦେବେ। ଆଉ ଏନ୍ତା ଚୁଡ଼ିଟେ ନେଇଯିବେ, କାଟି କରି ଏସ୍ ଭଲିଆ ବନାବେ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ମୁଇଁ ଆଗରୁ ବନେଇ କରି ରଖିଥିଲି। ତ ଏନ୍ତା ହିସାବେ ୟୁଜ୍ କରବେ। ଏସ୍ ଭଲିଆ ଯେନ୍ ଚୁଡ଼ିଟା ବନାବେ, ହୋଲ୍ରେ ଏନ୍ତା ଲଗେଇଦେବେ। ଆଉ ଦେଖୁନ୍, ଇଟା ମଝିରେ ବି ଏନ୍ତା ହୋଲ୍ କରିଦେଲି। ଆଉ ତାର୍ପରେ ଆମେ ଏନ୍ତା ରସି ଗୁଟେ ହଉ କି ସୂତା ଗୁଟେ ହଉ, ଏନ୍ତା ନେଇଯିମା ଆଉ ହୋଲ୍ରେ ଏନ୍ତା ଢୁକେଇଦେମା। ଆଉ ଏନ୍ତା ତଲ୍ ସାଇଡ୍ରେ ଆମେ ଏଟାକେ ଗଣ୍ଠି ପକେଇଦେମା, ଯେନ୍ତା କି ନି ହିଟବା ହେନ୍ତା ହିସାବେ। ଆମର୍ ଇ ଅର୍ଗାନାଇଜ୍ ଗୁଟେ ଅଛେ, ରେଡି ହେଇ ସରିଗଲା। ତ ଏଟାକେ ଆମେ କେନ୍ତା ୟୁଜ୍ କର୍ମା ଦେଖୁନ୍। ଏନ୍ତା ଛୋଟ୍ ଛୋଟ୍ କପଡ଼ା ମାନେ ରଖବାର୍ ଲାଗି ଏଟାକେ ୟୁଜ୍ କର୍ମା। ଏନ୍ତା ଛୋଟ୍ ଛୋଟ୍ କପଡ଼ା ଆମର୍ ଆଲମାରି ଭିତରେ ଥିଲେ ହଜି ଯାଏସି, ଖୁଜଲେ ମିଲେନି। ତ ଆମେ ବାହାରେ କା ଏନ୍ତା ହିସାବେ ଅର୍ଗାନାଇଜ୍ କରି ରଖମା। ଆଉ ଇଟା ଆମକୁ କପଡ଼ା ସୁଖାବାର୍ ଲାଗି ଭି, ୟୁଜ୍ କରବାର୍ ଲାଗି ଭି ହେଇଯିବା। ତ ଆମର୍ ଆଲମାରିରେ ବି ବହୁତ ସାରା ସାମାନ ଥିସି, ତ ଏନ୍ତା ଛୋଟିଆ ଛୋଟିଆଟା ରଖିଥିଲେ ମିଲେନି। ତ ଆମେ ମାନେ ଏନ୍ତା ହିସାବେ ରଖମା। ନେକ୍ସଟ ଟିପ୍ସ ହେଲା, ଦେଖୁନ୍ ଇଟା, ମୁଇଁ ଇଟା ଲକ୍ସ ସାବୁନ ଗୁଟେ ନେଇଯାଇଛେଁ। ଆଉ ଇ ଲକ୍ସ ସାବୁନକେ ଆମେ କାଣା କର୍ମା, ଏନ୍ତା ଗୁଟେ ପ୍ଲେଟ୍ଟେ ନେଇଯିମା, ଆଉ ଗ୍ରେଡର ନେଇଯିମା, ଆଉ ଗ୍ରେଡର ଥି ଆମେ ସାବୁନକେ ଏନ୍ତା ଗ୍ରେଡର କରିଦେମା। ଆଉ ଦେଖୁନ୍, ଇ ଗୁଟେ ସାବୁନକେ ସବୁ ମୁଇଁ ଗ୍ରେଡର କରିଦେବି। ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଫ୍ରେଣ୍ଡ ମାନେ। ଆଉ କେନ୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, ଇ ସାବୁନଟା ଗ୍ରେଡର ହେଇ ସରଲା। ଏନ୍ତା ଛୁଟିଆ ଛୁଟିଆ ଆଇଡିଆ ମାନ ଫ୍ରେଣ୍ଡ ମାନେ ଆମକୁ ବହୁତ ହି ବଡ଼୍ ବଡ଼୍ କାମ୍ ଦେସି। ଦେଖୁନ୍, କେତେ ଛୋଟ୍ ଛୋଟ୍ ହିସାବେ ଗ୍ରେଡର ହେଇଯାଇଛେ। ଆଉ ଏନ୍ତା ଛୋଟ୍ ଡବା ଗୁଟେ ନେଇଯିବେ ପ୍ଲାଷ୍ଟିକର, ଆଉ ଯେତ୍କି ବି ଆମେ ଗ୍ରେଡର କରିଛୁଁ ସାବୁନକେ ସବୁ ଏନ୍ତା ଭରିଦେମା। ଆଉ ଆମେ ଟ୍ରାଭେଲ୍ ଯାଏସୁଁ ଫ୍ରେଣ୍ଡ ମାନେ, ବେଲେ ଆମେ ସାବୁନ୍ ଧରିକେ ଯାଏସୁଁ। କେତେବେଲେ ଆମର୍ ହାତ୍ ଧୁଇବାର୍ ଥିସି କି ଆମର୍ ମୁହୁଁ ଧୁଇବାର୍ ଥିସି, ତ ଆମେ ସାବୁନ୍ ନେଇକେ ଯାଏସୁଁ। ତ ସେ ସାବୁନ୍ଟା ଆମର୍ ଯେତେବେଲେ ଧୁଇସୁଁ ଆଉ ରଖ୍ସୁଁ, ପାଏନ୍ ପାଏନ୍ ହେଇଯାଇଥିସି, ତ ଆମର୍ କପଡ଼ା ଦାଗ୍ ହେଇଯାଏସି। ତ ଏନ୍ତା ଗ୍ରେଡର୍ କରି କରି ଗୁଟେ ଡବାରେ ନେଇଯିବେ ଟ୍ରାଭେଲ୍ ଗଲେ, ବେଲେ କାଣା ହେବା, ଆପଣମାନଙ୍କୁ ଦେଖଉଛେଁ କେନ୍ତା ଧୁଇବେ। ଏନ୍ତା ସାବୁନ୍ରେ ଆମେ ଯଦି ହାତ୍ ଧୁଇମା ଆଉ ସାବୁନ୍କେ ରଖ୍ମା ହେଲେ ସାବୁନ୍ଟା ପାଏନ୍ ପାଏନ୍ ହେଇଯାଏସି। ଦେଖୁନ୍, ତ ଆମେ ଯେନ୍ ଗ୍ରେଡର୍ କରିଛୁଁ ସେଟାକେ ଦେଖୁନ୍ କେନ୍ତା ୟୁଜ୍ କର୍ମା। ଡବାରୁ ଏନ୍ତା ଟିକେ ଆମେ ବାହାର୍ କରିନେମା। ଯେତେବେଲେ ଆମର୍ ହାତ୍ ସଫା କରବାର୍ ଥିବା ଆଉ ଆମେ ସେ ଟିକେରେ ଆମେ ଏନ୍ତା ହାତ୍ ସଫା କରିଦେମା ଆଉ ଡବାକେ ଆମେ ଢାକି କରି ରଖିଦେମା। ଆଉ ଦେଖୁନ୍, ଏନ୍ତା ସଫା କରି କରି ଆମେ ଯେତ୍କି ବାହାର୍ କଲା ସେତ୍କି ଥି ହିଁ ଆମର୍ ହାତ୍ଟା ସଫା କଲା। ତ ସେ ଡବାରେ ଆମେ ଯେତ୍କି ଆମେ ଗ୍ରେଡର୍ କରି ସାବୁନ୍ ରଖିଛୁଁ, ଯେନ୍ତା କି ହେନ୍ତା ହିଁ ରହେବା। ତ କେତେ ବଢ଼ିଆ ଏ ଫ୍ରେଣ୍ଡ ମାନେ, ଦେଖୁନ୍, ଏନ୍ତା ହିସାବେ ଟ୍ରାଭେଲ୍ ନେବେ ହେଲେ ଆମକୁ ବହୁତ ଫାଇଦା ଦେବା। ଆଉ ଦେଖୁନ୍, ଏନ୍ତା ସାବୁନ୍ ନେଇଥିବେ ହେଲେ କେତେ ଚିପ୍ ଚିପ୍ କରୁଛେ, ଆଉ ଡବାଟା ଦେଖୁନ୍ କେତେ ବଢ଼ିଆ ଅଛେ। ଆମର୍ ସାବୁନ୍ ଭି ବଚତ୍ ହେଇଯିବା।